ତ ଆଜ୍ଞା ମାନେ ନମସ୍କାର, ମୋ ନାଁ ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ମାନେ ଯେନ୍ଟାକି ଆପଣମାନେ ଜାଣିଥିବେ, ସିଏମ୍ କିଷାନ ଯୋଜନାରେ ବହୁତ ଗୁଡ଼ିଏ ଯେନ୍ଟାକି ଚାଷୀ ଆଜ୍ଞାମାନଙ୍କର ଯେନ୍ଟାକି ଯେଉଁମାନେ ନୂଆ ଆବେଦନ କରିଥିଲେ, ସେମାନଙ୍କର ଏବେ ତଥାପି ପେଣ୍ଡିଂ ରହିଛେ, ଠିକ୍ ଅଛେ। ଆଉ ଆମେ ଯେନ୍ଟାକି ଛୋଟିଆ ଗୋଟେ ଷ୍ଟାଟସ୍ଟେ ଚେକ୍ କରିକି ଦେଖମା, ଯେନ୍ଥିରେ କି ସେ ଚାଷୀ ଆଜ୍ଞା ମିଲବା କି ନାଇଁ ମିଲେ, ଆଉ ଯଦି ନାଇଁ ମିଲେ ବେଲେ କାରଣ କାଣା, ଆଉ ଯଦି ମିଲବା ବେଲେ କାଣା କାରଣ ଥିଲେ ଯେନ୍ଟାକି ମିଲିପାରବା, ସେ ସବୁ କିଛି ତାର ଉପରେ ଅଛେ ଛୋଟିଆ ଭିଡ଼ିଓ। ସେଥିର୍ଲାଗି ଆପଣ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆପଣ ଭିଡ଼ିଓ ଲାଗି ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବା ଘଣ୍ଟି ଚିହ୍ନ ଦାବିକରି ଅଲ୍ ବେଲ୍ ସେଟ୍ କରୁନ୍। ତ ଏବେ ଚାଲୁନ୍, ଯେନ୍ ମୁଇଁ ଗୋଟେ ଷ୍ଟାଟସ୍ଟେ ଚେକ୍ କରୁଥିଲି, ଯେନ୍ଟାକି ଆପଣମାନେ ବି ଦେଖି ପାରୁଥିବେ, ଯେନ୍ଟାକି ସ୍କ୍ରିନ୍ ଲଗେଇବି ଯେ ଦେଖିପାରୁଥିବେ, ଆମେ ଯେନ୍ଟାକି ସିଏମ୍ କିଷାନ ପୋର୍ଟାଲରେ ଯେତେବେଳେ ଷ୍ଟାଟସ୍ ଚେକ୍ କରୁଛୁଁ, ତାଙ୍କର ଆପ୍ଲିକେସନ୍ କମ୍ପ୍ଲିଟ୍, POW, ତାପରେ ବ୍ଲକ୍ ଭେରିଫିକେସନ୍, ତାପରେ ଡିଷ୍ଟ୍ରିକ୍ଟ ଭେରିଫିକେସନ୍, ତାପରେ ଯେନ୍ଟାକି କଲେକ୍ଟର ଭେରିଫିକେସନ୍ ସରି ସାରିଛେ। ବାକି ରହିଗଲା ଗୁଟେ କାଣା, ଆମର ଷ୍ଟେଟ୍ ଲେବୁଲ୍ରେ ପେଣ୍ଡିଂ। ତ ଇନ ଯେତେବେଲେ ଯେନ୍ଟାକି ଷ୍ଟେଟ୍ ଭେରିଫିକେସନ୍, ମାନେ ଭେରିଫିକେସନ୍ ଯେତେବେଲେ ପେଣ୍ଡିଂ ରହିଯାଇଛେ, ଇଟା ହଉଛେ ମେନ୍ କାରଣ। କାଁ ହେଲା ଯେ ସବୁ କିଛି ତ କମ୍ପ୍ଲିଟ୍ ଅଛେ, କିନ୍ତୁ ଷ୍ଟେଟ୍ ଲେବୁଲ୍ରେ ପେଣ୍ଡିଂ ରହିଗଲା। ଷ୍ଟେଟ୍ ଲେବୁଲ୍ରେ ପେଣ୍ଡିଂ କାଏଁଥିର୍ ରହେଲା ନା, ଯେତେବେଲେ ପଇସା ପଡ଼ବା ଆଉ ଯେତେବେଲେ ଯେନ୍ଟାକି ଗଭର୍ନମେଣ୍ଟ ପଇସା ଛାଡ଼ବେ ଆଉ ଯେତେବେଲେ ଯେନ୍ଟାକି ଇ ଭଳିଆ ଯଦି ଅଛେ ବେଲେ ଆପଣମାନେ ଦେଖି ପକଉନ୍ ଯେ ଆପଣଙ୍କର ପେଣ୍ଡିଂଟା ଅଛେ କି ନାଇଁ। ତାପରେ ଯେନ୍ଟାକି ଆପଣମାନେ ଭେରିଫିକେସନ୍ ଡିଟେଲ୍ସ ନିକେ ପଲେଇ ଆସବେ ଯେତେବେଲେ ଆପଣମାନେ ଆପଣଙ୍କର ଆଧାର କାର୍ଡ଼, ଆପଣଙ୍କର ଜମି ପଟ୍ଟା, ତାପରେ ଆପଣଙ୍କର ଯେନ୍ଟାକି ସବୁ ଡିଟେଲ୍ସ ଦେଇକିରି ଯେନ୍ଟାକି ଯେତେବେଲେ ଦେଖିପାରୁଥିବେ, ଆମେ ଯେନ୍ଟାକି କେବେ ଆପ୍ଲାଏ କରିଥିଲୁ, ଡେଟ୍ ଅଫ୍ କ୍ରିଏସନ୍ ଯେନ୍ଟାକି 3 ଅଗଷ୍ଟ 2025, BOW verification ହେଇସାରିଛେ 7 ଅଗଷ୍ଟ 2025, ତାପରେ ଯେନ୍ଟାକି BO ବା ବ୍ଲକ୍ ଭେରିଫିକେସନ୍ ହେଇସାରିଛେ ଯେନ୍ଟାକି 8 ଅଗଷ୍ଟ। ମାନେ ଅଗଷ୍ଟ ମାସେ କାହିଁ ତିନିଟା ବା ଦୁଇ, ଚାରିଟା ଭେରିଫିକେସନ୍ ସରି ସାରିଛେ। ଆଉ ବାକି ରହିଗଲା ଆପଣଙ୍କର କଲେକ୍ଟର ଭେରିଫିକେସନ୍, ଅଗଷ୍ଟ, ଏପ୍ରିଲ, ମେ, ଏଇ ଭଳିଆ ଯେନ୍ଟାକି ମାର୍ଚ୍ଚ ମାସେ ସରଲା। ଆଉ ଲାଷ୍ଟ ଇନ ଦେଖିପାରୁଥିବେ, ଷ୍ଟେଟ୍ ଭେରିଫିକେସନ୍ରେ ଗୁଟେ ଆସୁଛେ, "Your eligibility will be confirmed during the release of forthcoming installment" ଆଉ ୱେଟ୍ ଟୁ ଭେରିଫାଏ ବା ଯେନ୍ଟାକି ଆପଣଙ୍କର କାଣା ୱେଟ୍ ଟୁ ଭେରିଫାଏ ଲେଖଲା ଇନ। ଯେହେତୁ ଆମେ ଯେନ୍ଟାକି ଯେତେବେଲେ ଆମେ ଚେକ୍ କରୁଛୁଁ, ଇନ ଆପଣମାନେ ଯେତେ ବି ମାନେ ଡକୁମେଣ୍ଟ ଦେଇଛନ୍, ଯେତେ ବି ଅପଲୋଡ଼ କରିଛନ୍, ଅନଲାଇନ୍ରେ ଯେତେ ବି ଆବେଦନ କରିଛନ୍, କିମ୍ବା ଜନସେବା କେନ୍ଦ୍ର କିମ୍ବା ମୋ ସେବା କେନ୍ଦ୍ର କିମ୍ବା ଯେନ ବି ଆପ୍ଲାଏ କରିଥିଲେ, ତ ଆପଣମାନେ ଦେଖୁନ୍, ଆମେ ତ ଡକୁମେଣ୍ଟ କ୍ଲିୟର ହିସାବେ ଦେମା, କିନ୍ତୁ ଆଜ୍ଞା ମାନେ ଆପଣମାନେ ଜାଣିଥିବେ, ବହୁତ ଜଣଙ୍କର ଯେନ୍ଟାକି କାଣା ଅଛି, ଷ୍ଟେଟ୍ ଲେବୁଲ୍ରେ ପେଣ୍ଡିଂ ରହିଯାଇଛି, ଠିକ୍ ଅଛି, ଯେନ୍ଟାକି ଷ୍ଟେଟ୍ ଭେରିଫିକେସନ୍ ପେଣ୍ଡିଂ। ତ ପେଣ୍ଡିଂ ମାନେ କାଏଁଥିର୍ ଲାଗି ରହେଲା ବା ଯେତେବେଲେ ଗଭର୍ନମେଣ୍ଟଟା ପଇସା ଛାଡ଼ବେ, ତ ସେ ଛାଡ଼ବାର ଆଗରୁ ଆପଣଙ୍କର ମାନେ ଭେରିଫିକେସନ୍ ହେଇ ସାରଲା ନ କି ନାଇଁ ହେବାର୍ ତାଲ୍। ଯଦି ବି ଭେରିଫିକେସନ୍ ନାଇଁ ହେବାର୍ ତାଲ୍ ବେଲେ ଆପଣମାନଙ୍କର ପଇସା ନାଇଁ ଆସେ। ଆଉ ଯେନ୍ମାନଙ୍କର ଭେରିଫିକେସନ୍ ଅଲରେଡ଼ି ପଲେଇ ଗଲାନ, କଲେକ୍ଟର ଯେତେବେଲେ ଫରୱାର୍ଡ଼ କରିଦଉଛନ୍ ଯେନ୍ଟାକି ଷ୍ଟେଟ୍ ନିକେ, ଷ୍ଟେଟ୍ ଯେତେବେଲେ ଭେରିଫିକେସନ୍ ସାରି ଦଉଛେ, ଯେନ୍ଟାକି କାଗଜ ପତ୍ର ସବୁ କିଛି ଯାଞ୍ଚ ପଡ଼ତାଲ, ସବୁ କିଛି ଆପଣଙ୍କର ଡକୁମେଣ୍ଟ ଯେତେବେଲେ କ୍ଲିୟର ହେଇଯାଉଛେ, ଭଲେ ହିଁ ଆପଣଙ୍କର ଯେନ୍ଟାକି ସିଏମ୍ କିଷାନ ପୋର୍ଟାଲରେ ଯେନ୍ଟାକି ଆପଣଙ୍କରଟା ଶୋ ନାଇଁ କରୁଥିବା, କିନ୍ତୁ ଆଜ୍ଞା ମାନେ ଅଫଲାଇନ୍ ବେସିସ୍ରେ ଆପଣଙ୍କର ଯେତେବେଲେ ବି ଯାଞ୍ଚ କରାଯାଉଛେ, ଯଦି ଆପଣଙ୍କର କାଗଜ ପତ୍ର କିମ୍ବା ଡକୁମେଣ୍ଟ ଯେତେବେଲେ କ୍ଲିୟର ହେଇଯିବା, ହେଇପାରେ ତ ଆପଣଙ୍କର ଯେନ୍ଟାକି ଦେଖିପାରୁଥିବେ, ଆପଣମାନେ ଜାଣିଥିବେ, ସିଏମ୍ କିଷାନ ପୋର୍ଟାଲରେ ପରେ ଯେନ୍ଟାକି ଅପଡେଟ୍ ହେସି, ଆଉ ପରେ ଯେନ୍ଟାକି ସବୁ କିଛି ଯାଞ୍ଚ ହେସି, ଆଉ ପରେ ଯେନ୍ଟାକି ଷ୍ଟାଟସ୍ ଜଣା ପଡ଼୍ସି। ଯଦି ଆପଣଙ୍କର ଅଫଲାଇନ୍ ବା ଯେନ୍ଟାକି ଆମେ ଅଫଲାଇନ୍ କହିପାରମା ଏଟାକେ, ଯେନ୍ଟାକି ଆପଣଙ୍କର BOW, block କିମ୍ବା ଆପଣଙ୍କର କଲେକ୍ଟର, ଇ ସବୁ କିଛିର ଡିଟେଲ୍ସ ଯେତେବେଲେ ଆପଣଙ୍କର ଅଫଲାଇନ୍ରେ ଯେତେବେଲେ କାରବାର ହଉଛେ, ଡକୁମେଣ୍ଟ ଭେରିଫିକେସନ୍, ତ ସବୁ କିଛି ସରି ସୁରା ଗଲା ପରେ ଆପଣଙ୍କର ଯେତେବେଲେ ଷ୍ଟେଟ୍ ଲେବୁଲ୍ରେ ବି ଯିବା, ଯେତେବେଲେ ଫରୱାର୍ଡ଼ କରିଦେବେ କଲେକ୍ଟର, ଯେତେବେଲେ ତ କଲେକ୍ଟର ପାଖେ ଡକୁମେଣ୍ଟ ଅଛେ, ସେତେବେଲେ କଲେକ୍ଟରର ଷ୍ଟାଟସ୍ ଦେଖାବା। କଲେକ୍ଟର ଯେତେବେଲେ ଫରୱାର୍ଡ଼ କରିଦେବେ ଷ୍ଟେଟ୍ ନିକେ, ଷ୍ଟେଟ୍ ଲେବୁଲ୍ ନିକେ, ସେତେବେଲେ କେନେ ପଲେଇଯିବା? ଷ୍ଟେଟ୍ ଲେବୁଲ୍କେ ପଲେଇଯିବା। ଆଉ ଷ୍ଟେଟ୍ ଲେବୁଲ୍ରେ ଯେତେବେଲେ ଭେରିଫିକେସନ୍ ହେଇଯିବା, ସେତେବେଲେ ଗ୍ରୀନ୍ ଟିକ୍ ପଲେଇ ଆସବା ବା ଯେନ୍ଟାକି ଷ୍ଟେଟ୍ ଲେବୁଲ୍ ବି କମ୍ପ୍ଲିଟ୍ ଦେଖେଇଦେବା। ଆଉ ଯଦି ଆପଣଙ୍କର ଯେନ୍ ଇନ ସିଏମ୍ କିଷାନ ପୋର୍ଟାଲରେ ଯଦି ଆପଣଙ୍କର ଷ୍ଟାଟସ୍ଟା ଶୋ ନେଇ କରବା, ବେଲେ ଏବେ ପତେ ବି ଆପଣମାନେ ଜାଣି ରଖୁନ୍ ଯେ ଆପଣଙ୍କର ଯେନ୍ ଡକୁମେଣ୍ଟ ଦେଇଥିଲେ, ଆପଣମାନେ ଯେତେବେଲେ ଅନଲାଇନ୍ କରିଥିଲେ, ଆପଣଙ୍କର ଆଧାର କାର୍ଡ଼, ଜମି ପଟ୍ଟା, ଲ୍ୟାଣ୍ଡ ଡିଟେଲ୍ସ, ଆପଣଙ୍କର ପର୍ଚା ପଟ୍ଟା, ଆଧାର କାର୍ଡ଼, ମୋବାଇଲ ନମ୍ବର, ଇଏ ସବୁ ଦେଇଛନ୍, ବ୍ୟାଙ୍କ ଡିଟେଲ୍ସ, ସବୁ ଯେନ୍ଟାକି ଯାଇକରି ପଡ଼ି ରହିଛେ କେନ, କଲେକ୍ଟର ପାଖେ ପେଣ୍ଡିଂ ହେଇକରି ପଡ଼ିଛେ, ସେଟା ଫରୱାର୍ଡ଼ ନାଇଁ ହେବାର୍। ସେଥିର୍ ଲାଗି ବୋଲିକରି ଇ ଭଳିଆ ଷ୍ଟାଟସ୍ ଦେଖଉଛେ। ଆଉ ସବେ କହୁଛନ୍ କି ଇଟା ପେଣ୍ଡିଂ ଅଛେ। ତ ଦେଖୁନ୍ ଆଜ୍ଞା ମାନେ, ଇନ ଆମକେ ବୁଝବାର୍ ଅଛେ ଯେ ଆକ୍ଚୁଆଲି ପ୍ରୋବ୍ଲେମଟା କାଣା। ଦେଖୁନ୍ ଆଜ୍ଞା ମାନେ, ଯେତେବେଲେ ଷ୍ଟେଟ୍ ଲେବୁଲ୍ରେ ଭେରିଫିକେସନ୍ ଯାଉଛେ, ସେତେବେଲେ ଯେନ୍ଟାକି କାଣା ହଉଛି ନା, ଷ୍ଟେଟ୍ରେ ସବୁକେ ଯାଞ୍ଚ କରାଯାଉଛେ। ଆପଣଙ୍କର ମୋବାଇଲ ନମ୍ବର, ଆପଣଙ୍କର ଆକାଉଣ୍ଟ ନମ୍ବର, ଆପଣଙ୍କର ଆଧାର କାର୍ଡ଼, ଆପଣଙ୍କର ଜମି ପଟ୍ଟା, ଆପଣମାନେ ଯେନ୍ ଜମି ପଟ୍ଟା ଦେଇଛନ୍, ସେ ଜମି ପଟ୍ଟାରେ ଆପଣମାନେ ଉତ୍ତରାଧିକାରୀ ଅନ୍ କି ନାଇଁ ସେ, କିମ୍ବା ଅଲଗା କାହାର ଜମି ପଟ୍ଟା ଦେଇଛନ୍ କେଁ, ଆପଣମାନେ ନିଜରଟା ଦେଇଛନ୍ କି ଅଲଗା କାହାରଟା ଦେଇଛନ୍, କିମ୍ବା ଦାଦି ପୁରୁଷାର ନାଁରେ ଅଛେ। ତ ଇ ବେଲେ ଯେନ୍ଟାକି ବହୁତ ଗୁଡ଼େ ଯେନ୍ଟାକି ଅଛେ। ତ ସେଥିର୍ ଲାଗି ଯେନ୍ତାକି ଆମେ ଯେତେବେଲେ ଷ୍ଟାଟସ୍ ଚେକ୍ କରୁଛୁଁ, ଏଇ ଭଳିଆ ଷ୍ଟାଟସ୍ ଦେଖଉଛେ। ଆଉ ଆପଣମାନେ ଏଇଟା ନାଇଁ ଭାବୁନ୍ ଯେ ଆପଣଙ୍କର କାମଟା ନାଇଁ ହୁଏ। ଦେଖୁନ୍ ଆଜ୍ଞାମାନେ, ଷ୍ଟେଟ୍ ଲେବୁଲ୍ର କଥା ପଡ଼ିଛେ। ଷ୍ଟେଟ୍ ଲେବୁଲ୍ରେ ଯେତେବେଲେ ଭେରିଫିକେସନ୍ ସରିଯିବା, ଯେନ୍ତାକି ପୁରାପୁରି ଅଫିସିଆଲି ହିସାବେ, ସେତେବେଲେ ଯେନ୍ତାକି ସମସ୍ତଙ୍କରଟା ଯେନ୍ତାକି ଏପ୍ରୁଭ୍ କରିଦିଆଯିବା ଆଉ ସମସ୍ତଙ୍କର ଯେନ୍ତାକି ବ୍ୟାଙ୍କ ଆକାଉଣ୍ଟରେ ଯେନ୍ତାକି DBT ମୋଡ଼୍ରେ ଯେନ୍ତାକି ଟ୍ରାନ୍ସଫର୍ ହେଇଯିବା ସମସ୍ତଙ୍କର ପଇସାଟା, ଠିକ୍ ଅଛେ। ତ ଏଇ ଭଳିଆ ଯେତେବେଲେ ଭେରିଫିକେସନ୍ ହଉଛେ, ଆମକେ ଯେନ୍ତାକି ୱେଟ୍ କରବାର୍କେ ପଡ଼ବା, ଆମକେ ଅପେକ୍ଷା କରବାର୍କେ ପଡ଼ବା। ଆଉ ଆପଣମାନେ ମଝିରେ ମଝିରେ ଷ୍ଟାଟସ୍ ମାନେ ଚେକ୍ କରିଦେଉନ୍, ଠିକ୍ ଅଛେ। ଧନ୍ୟବାଦ।